ହାତେ ଟିନ୍ଟେ ଆଉ ନାନ୍ଟେ ଧରିକରି କାହିଁ ଯାଉଛେଁ, ଭିଡିଓରେ ଆଗକେ ଜାନମା। ଜୁହାର, ମୁଇଁ ହେଉଛେଁ ରାକେଶ। ଗାଁରେ ଗୁଟେ ମୋର୍ ଛୋଟିଆ କୋଚିଂ ସେଣ୍ଟରଟେ ଅଛେ। ମୋର୍ ଦିନଟା ଇମାନଙ୍କୁ ପଢ଼ାବାରେ ଆରମ୍ଭ ହେସି। ରାତି ଥିଲା, ଭେରି ଗୁଡ୍। ପିଲାମାନକେ ଯେତେବେଲେ ଛୁଟି ଦେଇ ସାରନି, ଘର ଲୋକ୍ ମତେ କାମଟେ ବରକି ଦେଲେ। କାମ ହଉଛେ ସାର୍‌କେ ନେଇକରି ଖେତ୍‌କେ ଯିବାରଟା। ଖେତେ ଜଗେଇଛୁଁ ବାଇଗନ୍। ମୁଇଁ ଆପଣମାନକେ ଗଲେ ଦେଖାମି ଯେ କେତେ ଏରିଆନୁ ଆମେ ବାଇଗନ୍ ଜଗେଇଛୁଁ। ମତେ ବି କାମ କରବାର୍ ଲାଗି ଭଲ୍ ଲାଗ୍ସି। ଟାଇମ୍ ଟିକେ ମିଲଲେ ନିଜର ଖେତ୍ ଜମିନ୍ ବାଡ଼ିକେ ନିଶ୍ଚିତ ଭାବରେ ବୁଲବାର୍ ଲାଗି ଯିବି। କୌଣସି କାମ ଛୋଟ୍ ନାଇଁ ସେ, ଆଉ ଚାଷ୍ କାମ ତ ବିଲକୁଲ ବି ନାଇଁ। ତ ଏଇଟା ହଉଛେ ବାଇଗନ୍ ବାଏର୍, ମୁଇଁ ଯେନେ କି ଆଜି ସାର୍ ଦେବାର୍ ଲାଗି ଆଇଛେଁ। ଦେଖ, ଇନୁ ପୁରା ସେ ତକ୍ ଲାଗିଛେ ଆମର ବାଇଗନ୍‌ଟା। ଆଉ ନିହେଲେ ବି 1 ଏକର ତକ୍ ଆମେ ବାଇଗନ୍ କରିଛୁଁ ଏ ବର୍ଷ। ଶୁଣି ପାରୁଛନ୍ ତ ଇ ସାଉଣ୍ଡଟା? ଚଢ଼େଇ ମାନକର୍ ଇ ସ୍ୱରଟା ସହରରେ କେବେ ବି ଶୁନବାର୍ ଲାଗି ନାଇଁ ମିଲେ। ନାନ୍ ଆମେ କାଁ କର୍ମା, ଗଛ୍ ଯେନ୍ ଅଛେ, ଗଛ୍‌କେ ଏତ୍କି ଛାଡ଼ି କରି ଆମକେ ସାର୍ ଦେବାର୍ ଅଛେ। ତ ସେଥିର୍ ଲାଗି ପହେଲା ଆମେ କାଁ କରୁଛୁଁ, ନାନରେ ପହେଲା ଖୁପି ଦଉଛୁଁ, ଖୁପି ଦେଲା ପରେ ଆମେ ସାର୍ ଦେମା। ଆଜି ଫାର୍ଷ୍ଟ ଟାଇମ୍ କରି ମତେ ଫିଲ୍ ହଉଛେ ଯେ ଘରକୁ ଯେନ୍ ପନିପରିବା ଆଉଛେ ଯେ କେତେ ମେହନତ ଲାଗ୍ସି ସେଥି। ଖରା ତ ବହୁତ କରୁଛେ ଗାଇସ୍, ମତେ ହାରି ଲାଗଲା ତ ମୁଇଁ ପାଏନ୍ ଟିକେ ପିଇବାର୍ ଲାଗି ଆସିଛେଁ, ବସବାର୍ ଲାଗି। ଆଉ ପାଖାପାଖି ଅଧା ଭାଗ ସରିଗଲାନ ଆମରଟା, ଆଉ କିଛି ଅଛେ, ସାର୍ ଦେଇକରି ଆମେ ଘରକେ ଯିମା। ମୋର୍ ସାଙ୍ଗେ ଓମ୍ ଯାଇଥିଲା, ସେ ମତେ କହେଲା, "ଆସୁନ୍ ଗୁଟେ ଭଲ୍ ଜିନିଷ୍ ଦେଖଉଛେ।" ତ ମୁଇଁ ତାର୍ ପଛକେ ପଛ ଗନି, ଆଉ ଦେଖନି ଯେ ବାଉଁଶ ଗଛ୍ ବୁନ୍ଦେ ଦୁଇଟା କଡି ହେଇଛେ। ତ ଦୁଇଟା କଡି ମିଲଲା, ଏଇଟା ଘରକେ ନେଇକରି ଯାଉଛୁ ବର୍ତ୍ତମାନ। ଆଉ ଛତି ବି ମିଲସି ଆମର ସେନ ଖିଆଲବୁଦା ଅଛି, ତ ସେନୁ ଛତି ଆମେ ପ୍ରତ୍ୟେକ ଦିନ ସକାଲୁ 1 1 କେଜି ନେସୁଁ, କିନ୍ତୁ ଆଜି ତ ନାଇଁ ନା, ଆଜି କଡିକେ ନଉଛୁ। ଇଟା ଥିଲା ଗାଁରେ ମୋର୍ ଫାର୍ଷ୍ଟ ମିନି ଭ୍ଲଗ୍। ଆପଣମାନଙ୍କୁ କେନ୍ତା ଲାଗଲା କହେବେ, ତାର୍ ସହିତ ଆପଣମାନେ ନିଜର ଖେତ୍‌କେ ଯାଏସନ୍ କି ନି କମେଣ୍ଟ କରବେ। ଧନ୍ୟବାଦ।